ଫ୍ଲିପକାର୍ଟର ଆଉ ଗୁଟେ ଜିନିଷ, ଯେନ୍ଟା କି ଇହାଦେ ମୁଇଁ ଫେର୍ ଅନବକ୍ସିଂ କରି କରି ଦେଖାମି। ଇ ଭିଡିଓରେ ଆପଣମାନେ ଦୁଇ ଦୁଇଟା ଅନବକ୍ସିଂ ଦେଖବାର୍କେ ପାଇବେ। ଚାଲୁ। ହେ ଆମେ ଯହିଁ ଗଲେ ଯେନ ଥିଲେ ଆମେ ବଲାଙ୍ଗୀରିଆ। ନାଇଁ ଭୁଲି ଆମର ମା ମାଟିକେ ଆମେ ବଲାଙ୍ଗୀରିଆ। ସୋ ଫ୍ରେଣ୍ଡସ୍ ମାନେ, ବର୍ତ୍ତମାନ ବାଜିଛେ 2 ଆଉ ଇହାଚିନିକା ମୁଇଁ ଜଷ୍ଟ ଖାଇ ପିଇକରି ରେଷ୍ଟ କରବାର୍ ଲାଗି ଚାହୁଁଥିଲି, କିନ୍ତୁ ଏତେ ଭିତରେ ଗୁଟେ ନ୍ୟୁଜ୍ଟେ ଆସଲା, ଯେନ୍ଟା କି ମୋର୍ ସରପ୍ରାଇଜ୍ ଅଛେ, ଯେନ୍ଟା କି ଭିଡିଓରେ ଆପଣମାନେ ଦେଖିକରି ଜାନଲେ ଜାନବେ। ମୁଇଁ ଭ୍ଲଗିଂ ଷ୍ଟେପ୍ ଲାଗି ନୂଆ ନୂଆ କିଛି ଜିନିଷ ଅର୍ଡର କରିଛେ, ଯେନ୍ଟା କି ଆମାଜନ୍ ତରଫରୁ ମତେ ଫୋନ୍ ଆସିଥିଲା କି ଆପଣଙ୍କର ସିଫ୍ଟ ହେଇଗଲାନ, ତ ସରେଇପାଲିନୁ, ମତେ ଖାଲି ରିସିଭ୍ କରବାର ଅଛି। ତ ଚାଲୁନ୍ ରିସିଭ୍ କର୍ମା, ତାର ସାଙ୍ଗେ ସାଙ୍ଗେ ଏ ଯେନ୍ ଜିନିଷ ଆଇଛେ ମୁଇଁ ଆପଣମାନକେ ଅନବକ୍ସିଂ କରିକି ଦେଖାମି। ତ ଫ୍ରେଣ୍ଡସ୍ ମାନେ, ଫାଇନାଲି କଭର ଆସିଲା, ମସ୍ତ କଭର ଆସିଲା। ସପିଂ କଲେ ବହୁତ ସ୍ପିଡ୍ ହେଲା, ସକାଲେ ଆସିଥିଲା, ମତେ ପ୍ରାୟ 2 ବଜେ ତକ୍ ହିଁ ମିଲିଗଲାନ, ମାନେ ସରେଇପାଲି ବହୁତ ସ୍ପିଡ୍ ଡେଲିଭରି ହଉଛି, ଯେନ୍ଟା ଓଡ଼ିଶାରେ ବହୁତ ଭାଗ୍ୟ ଆସି ନେଇ ଯିବାକେ ପଡ଼୍ସି ଏତେ ପରିସ୍ଥିତି, କିନ୍ତୁ ସରେଇପାଲିରେ ପୁରା ନିଜର ଘରକେ ଆନି ଦଉଥିଲା। ମାତ୍ର 2 ଘଣ୍ଟା, 12ରେ ସିଫ୍ଟ ହେଲା, ଆଉ ଇହାଦକା ବାଜିଛେ 2, ତ 2 ଘଣ୍ଟା ଭିତରେ ହିଁ ମୋର୍ ପାସ୍କେ ପହଞ୍ଚି ଗଲାନ। ତ ଇନର୍ କୋରିୟର ଫେସିଲିଟି ସବକରୁ ବେଷ୍ଟ ଅଛେ ବୋଲିକରି ମୁଇଁ ଭାବୁଛେଁ। ଆର୍ ଗୁଟେ ଜିନିଷ ବି ପ୍ରଡକ୍ଟ ମଗା ହେଇଛେ, ସେଟା ବି ବହୁତ ଜଲ୍ଦି ଆସିଯିବା। ତ ଇ ଜିନିଷଟା ବି ପହଲା ଅନବକ୍ସିଂ କଲୁ, କିନ୍ତୁ ମୁଇଁ ଭଲସେ ଅନବକ୍ସିଂ କରି ନାଇଁ ଜାନେ। ଯେନ୍ଟା କି ମୋର୍ ଆଉ ଗୁଟେ ଚ୍ୟାନେଲ୍ ଅଛେ, ସେନ ଅନବକ୍ସିଂ କ୍ଲିୟର ହିସାବେ କରୁଥିଲି, କିନ୍ତୁ ସେଥି ଭ୍ୟୁଜ୍ ନାଇଁ ଗଲା, ସେଥିର୍ଲାଗି ମୁଇଁ ସେ ଚ୍ୟାନେଲ୍କେ ବର୍ତ୍ତମାନ ଷ୍ଟେଜ୍ରେ ଅଫ୍ କରିକିରି ଅଛେ। ତ ଚାଲୁନ୍, ମୋ ଭ୍ଲଗିଂ ଷ୍ଟେଜ୍ରେ ଅନବକ୍ସିଂ କର୍ମା। ତ ଫ୍ରେଣ୍ଡସ୍, ଇଟା ହଉଛେ ପ୍ରଡକ୍ଟ, ଆଉ ଆମାଜନ୍ ତରଫରୁ ହେଇଥିଲା। ଇଟା ଗୁଟେ କାଣା ଅଛି ଯେ ମୁଇଁ ଆପଣମାନକେ ଦେଖାମି, ବଟ୍ ୱେଟ୍। ଚକୁ, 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 ଓକେ, ଓକେ। ଚକୁ ନାଇଁ ହେଲେ ନାଇଁ ମଜା ଆସେ। ଚକୁରେ କାଟମା। ଓକେ, ଓକେ। ବାହାରି ଯା ପ୍ରଡକ୍ଟ। ଗୁଟେ ହାତେ ମୋବାଇଲ ଧରିଛେଁ, ସେଥିର୍ଲାଗି ଟିକେ ଭିଡ଼ ହେଇଯାଉଛେ ଫ୍ରେଣ୍ଡସ୍ ମାନେ। ତ ଫ୍ରେଣ୍ଡସ୍ ମାନେ, ଇଟା ହଉଛେ ଯେନ୍ ପ୍ରଡକ୍ଟ ମୁଇଁ ମଗେଇଥିନି, ୟାନି କି ଗରିଲା ପୋଡ୍। ମୋର୍ ପାଖେ ଆଉ ଗୁଟେ ଅଛେ, ବଟ୍ ଇ ଗରିଲା ପୋଡ୍ ମୋର୍ ପାଖେ ନିନ, ସେଥିର୍ଲାଗି ମୁଇଁ ଅର୍ଡର କରିଛେଁ। ତାର୍ ଫିଟିଂ ଫାଟିଂ ଦେଖ, କାଣା ଆସିଛେ ଜିନ। ଆଚ୍ଛା, ଆରେ ବହୁତ ବଢ଼ିଆ, ଭଲ୍ ଅଛି ପୁରା। ସେ ସାଇକେଲରେ ଯେନ୍ ଆମେ ଲଗାସୁଁ, ସେନ୍ତା ଭଳିଆ ଲାଗୁଛେ ଜିନିଷଟା। ଆଉ ତାର୍ ସାଙ୍ଗେ ସାଙ୍ଗେ ମୋବାଇଲ କଭରଟେ ବି ଅଛି। ତ ଫ୍ରେଣ୍ଡସ୍ ମାନେ, ଇଟା ମତେ ଆମାଜନରେ ପଡ଼ଲା ପ୍ରାୟ 600 ଟଙ୍କା, ଯେନ୍ଟା ମୁଁ ଅନଲାଇନ୍ ବୁକିଂ କରିଥିନି। ଆପଣମାନେ ଯଦି ଦରକାର ବେଲେ, ମୁଇଁ ତଲେ ଲିଙ୍କ୍ ଦେଇଦେମି, ଯାହାର ଦ୍ୱାରା କି ଆପଣମାନେ ପାଇବେ। କିନ୍ତୁ ପ୍ରିଣ୍ଟରେ ଆପଣମାନେ ଦେଖିବେ 1700 ଦେଖୁଛି, ସେଟା ଫେକ୍, 600 ଟଙ୍କାରେ ଆପଣମାନେ ପାଇବେ। ତ ଫ୍ରେଣ୍ଡସ୍ ମାନେ, ଏଟା ମୁଇଁ ମଗାବାର ମେନ୍ କାରଣ ହେଲା ଇ ବଲ୍ ହେଡ୍, ଯେନ୍ଟା କି ଆପଣମାନେ ଦେଖିବେ ବେଲେ ଇ କିନ୍ଦ୍ରି ପାରସି ରାଉଣ୍ଡ ରାଉଣ୍ଡ କରିକିରି ଇ ବଲ୍ ହେଡ୍ ଦେଇଛେ, ଇଟା ଆପଣମାନେ ଏଥି ଅପ୍ ଡାଉନ୍ କରିପାରବେ। ସେଥିର୍ଲାଗି ଖାସ୍ କରି ମୁଇଁ କିଣିଛେଁ, ଯେନ୍ଟା କି ମୁଇଁ ଆଗରୁ ବି ଗୁଟେ କିଣିଥିନି, ସେଥି ହେତେ ଖାସ୍ ମତେ ଇମ୍ପ୍ରୁଭ୍ ନାଇଁ ଲାଗି, ସେଥିର୍ଲାଗି ଖାସ୍ ମୁଇଁ ଇଟା କିଣିଛେଁ। ଯେନ୍ଟା କି ଖାସିୟତ କହୁଥିଲି ମୁଇଁ ଆପଣମାନକେ, ଇନ ଯଦି ମୋବାଇଲ ଲଗାବେ ବେଲେ ଆରାମସେ ରାଉଣ୍ଡ କରିକିରି କିନ୍ଦ୍ରି ପାରବେ। ଇଟା ହଉଛି ବଲ୍ ହେଡ୍ ଇନ, ଯେନ୍ଟା କି ଭଲ୍ ଫିଟିଂ ଦେଇକିରି ଦେଇଛେ, ଆର୍ ତାର୍ ସାଙ୍ଗେ ସାଙ୍ଗେ ମୋବାଇଲ ଲଗାବାର୍ ଲାଗି ବି ଦେଇଛେ। ତ ଇଟାକେ ବି ଆମେ ଲଗେଇନୁ। ତ ଫ୍ରେଣ୍ଡସ୍ ମାନେ, ଇ ଜିନିଷ୍ ଏନ୍ତା ହିଁ ଦିଖବା, ଆପଣମାନେ ଯଦି ଦେଖିବେ ବେଲେ ବହୁତ ଭଲ୍ ଲାଗୁଛେ, ଭଲ୍ ଦିଶୁଛେ ବି। ମାନେ 600 ଟଙ୍କା କିଛି ନୁହେଁ ସେ, ଯଦି ପ୍ରଡକ୍ଟକେ ଦେଖିବେ ବେଲେ ପ୍ରଡକ୍ଟ ଏକ ନମ୍ବର ପ୍ରଡକ୍ଟ, ବେଷ୍ଟ ପ୍ରଡକ୍ଟ। ସଦାବେଳେ ଆପଣ ଧ୍ୟାନ ଦେବେ, ଏଡ୍ ସଫିର କିନ୍ତୁ ହେଇଥିବାର କଥା। ତ ହଉଛି ପ୍ୟାକେଜ୍ ଫ୍ରେଣ୍ଡସ୍ ମାନେ, ମୋର୍ ଆଡ୍ରେସ୍ରୁ ଆସିଛେ। ତ ଅନବକ୍ସିଂ କର। ସୋ ଫାଇନାଲି ମୁଇଁ ଟ୍ରାଇପଡ଼୍କେ ଲଗେଇଛେଁ, ଆରୁ ଯେନ୍ତା କି ଦେଖିପାର ପାଉଛନ୍, ଟ୍ରାଇପଡ଼୍ ଲଗାଲେ ଟିକେ ଡିଷ୍ଟାନ୍ସରୁ ବି କଭର୍ ହଉଛି, ଆଉ ଆପଣମାନେ ଜାଣିପାରିବେ। ତାରପରେ ଟ୍ରାଇପଡ଼୍ ତ ଲାଗିଛେ, ତାର ସାଙ୍ଗେ ସାଙ୍ଗେ ମୁଇଁ ମାଇକ୍ ଗୁଟେ ଲଗାମି ବୋଲିକି ଭାବିଛେଁ। ଟ୍ରାଇପଡ଼୍ ଲଗାଲେ ଆକ୍ଚୁଆଲି ଆରାମସେ ଏନ୍ତା ଧରି ପାରିବେ, ଯେନ୍ଟା କି ଟିକେ ୱାଇଡ୍ ଆଙ୍ଗଲ୍ ଭଳିଆ ବି ଲାଗ୍ବା, ଆଉ ଭଲ୍ ସିନ୍ ବି ଲାଗ୍ବା। ତ ଏଇଟା ଟ୍ରାଇପଡ୍, ଯେନ୍ଟା କି ଆପଣମାନେ ଦେଖୁଛନ୍, ଟ୍ରାଇପଡ୍ ଲଗେଇକି ମୁଁ ଭ୍ଲଗିଂ ଷ୍ଟାର୍ଟ କରିଛେ। ତ ଫ୍ରେଣ୍ଡସ୍ ମାନେ, ଟ୍ରାଇପଡ୍ ଲଗେଇ କାଣା ଇ ଆଙ୍ଗଲ୍‌ରେ ବି କରିପାରବେ, ଇ ହ୍ୟାଣ୍ଡ କେ ବି ଚେଞ୍ଜ କରିପାରବେ। କିନ୍ତୁ ଆପଣମାନଙ୍କର କ୍ୟାମେରା ସଦାବେଲେ ଫୋକସ୍ ରହିବାର କଥା କ୍ୟାମେରାର ଲେନ୍ସରେ, ଯେନ୍ଟା କି ଆପଣମାନେ ଦେଖିପାରୁଛନ୍, ମୁଇଁ ଯେନ୍ତା ଫୋକସ୍ କରିଛେଁ, ଏନ୍ତା ସଦାବେଲେ ଧ୍ୟାନ ଦେବେ, ଏନ୍ତା କି ଫୋକସ୍ କରିବେ ସଦାବେଲେ। ମାନେ ଆମର୍ ଭ୍ଲଗିଂ ଲାଗି ଯେନ୍ ଯେନ୍ କିଟ୍ ଦରକାର ଥିଲା, ସେ କିଟ୍ ତ ଗୁଟେ ଦେଖିଲେନ। ତାର୍ ସାଙ୍ଗେ ସାଙ୍ଗେ ମୁଇଁ ଇହାଦେ ଆମର୍ ଘରକେ ଆସିଛେ, ଆଉ ଘରକେ ଆସିଛେ ଫ୍ଲିପକାର୍ଟର ଆଉ ଗୁଟେ ଜିନିଷ୍, ଯେନ୍ଟା କି ଇହାଦେ ମୁଇଁ ଫେର୍ ଅନବକ୍ସିଂ କରି କରି ଦେଖାମି। ଇ ଭିଡ଼ିଓରେ ଆପଣମାନେ ଦୁଇ ଦୁଇଟା ଅନବକ୍ସିଂ ଦେଖବାର୍କେ ପାଇବେ। ତ ଚାଲୁନ୍, ଇତାର ବି ଅନବକ୍ସିଂ କର୍ମା। ତ ଫ୍ରେଣ୍ଡସ୍ ମାନେ, ମୋର୍ ଯେନ୍ ନୂଆ ଜିନିଷଟା ଆସିଛେ, ଓ ଟିକେ ଏନ୍ତା ବସବାର ପଡ଼ବା, ସେଟା ପ୍ୟାକିଂରେ ଅଛେ। କାଣା ହେଇଥିବା, ପ୍ଲିଜ୍ ତଲେ କମେଣ୍ଟ କରିକିରି ଗେସ୍ କରିକିରି ଜଣାବେ। ମୁଇଁ ଆଗରୁ ସେନ ଷ୍ଟାଟସ୍ ବି ଦେଇଥିଲି ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ମୋର୍ ଆଗରୁ ଫଲୋ କରିଛନ୍। ତ ସେ ଜିନିଷ୍ ହେଲା Realme 6 Pro mobile. ଇହାଦକା ରେଟ୍ ଅଛେ ତାର୍ 20,000। ଦେଖୁଁ କାଁ କାଁ ଜିନିଷ୍ ଆସିଛେ। ତ ଇଟାକେ ନଖେ ମୁଁ କାଟି ନେଇସି। ଧୀରେ ଧୀରେ କରି ଖୋଲମା। ଓ, खुल गया सिम सिम। ଆଚ୍ଛା, ବେଲ୍ଟ ବି ଆସିଛେ, ଦେଖବାର୍କେ ପାଇବେ। Charger, charger, charger. Charger କେତେ ୱାଟ୍‌ର ଯେ ଜଣା ନି ପଡ଼ବାର୍। ଚାର୍ଜର ସାଙ୍ଗେ ସାଙ୍ଗେ କେବୁଲଟେ ଦେଇଛେ। କେବୁଲ ହେଲା ଟାଇପ୍ ସି କେବୁଲ, ଯେନ୍ଟା କି ଦରକାର। ମେନ୍ ଜିନିଷ୍ ହେଲା ମୋବାଇଲ। ମୋବାଇଲରେ ସୁଇଚ୍ ଅନ୍ କରିକି ଦେଖମା। ଏ ମୋବାଇଲରେ ଚାର୍ଜ ହେଲେ ମୁଁ ଚାର୍ଜ କରିକିରି ବତାମି କେନ୍ତା ଅଛି ମୋବାଇଲ। ସୋ ଫ୍ରେଣ୍ଡସ୍ ମାନେ, ମୁଇଁ ତ ବେଶୀ ଅନବକ୍ସିଂ କରିନି ଏନେ, କିନ୍ତୁ କିଟ୍ ସାଙ୍ଗେ ସାଙ୍ଗେ ମୁଇଁ ଆପଣମାନଙ୍କୁ ଚାର୍ଜରଟେ ଆସିଛେ, ଟାଇପ୍ ସି କେବୁଲ ଆସିଛେ, ଆଉ କିଛି ପଢ଼ବାର୍ ସାମାନ ଆଇଛେ, ଆଉ ଏଟା ବି ଆସିଛେ। ଆର୍ ତାର୍ ସାଙ୍ଗେ କେସ୍ଟେ ଆସିଥିଲା, ମୋବାଇଲର କେସ୍। ମୁଇଁ ବ୍ଲୁ କଲର୍‌ରେ ମଗେଇଥିଲି, ତ ଏତାର ସାଇନ୍ ଲାଗି ହିଁ ଖାସ୍ ଭଲ୍ ଦିଶସି, ଯେନ୍ଟା କି ମୁଇଁ ଆପଣମାନଙ୍କୁ ସିନେମାଟିକ୍ ସଟ୍‌ରେ ବର୍ତ୍ତମାନ ଦେଖାମି। ତ ଫ୍ରେଣ୍ଡସ୍ ମାନେ, ମୁଇଁ ମୋବାଇଲ ଯେନ୍ତା କି ଆନିଛନ୍ ଦେଖିନି। ଫ୍ରେଣ୍ଡସ୍ ମାନେ, ଇନ ଫିଙ୍ଗରପ୍ରିଣ୍ଟ ସ୍କାନର ଇନ ଦେଇଛେ, ରିଅଲମି 6 ପ୍ରୋ ଯେନ୍ଟା। ଆଉ ଇତାର ଆକ୍ଚୁଆଲି ଦୁଇ ତିନିଟା ଜିନିଷ୍ ଲାଗି ଖାସ୍ ମୁଇଁ ଆନିଛେଁ। ଭିଡ଼ିଓ ଯେତେବେଲେ ବନାମା, ଇନ ଅଲ୍ଟ୍ରା ୱାଇଡ୍ ଆଙ୍ଗଲ୍ ଦେଇଛେ, ହେଲା, ଯାହାର ଦ୍ୱାରା କି ଆମେ ମାନେ ଆରାମସେ ସ୍ମୁଥଲି ଭିଡ଼ିଓ କରିପାରମା। ଯେନ୍ତା କି ଯଦି ଫ୍ରଣ୍ଟ କନି ମୁଇଁ, ଫ୍ରେଣ୍ଡ ମାନେ, ଫ୍ରଣ୍ଟ ଯଦି କନି ବେଲେ ଇଟାକେ ଯେନ୍ତା ନର୍ମାଲ୍ ଦେଖୁଛନ୍, ଇଟାକେ ଯଦି ଚାହିଁଲେ ଏନ୍ତା ଅଲ୍ଟ୍ରା ୱାଇଡ୍ ହେଇଯିବା। ତ ଇହାଦେ କେତେ ଦିଶୁଥିଲା ଆର୍ ଇହାଦେ କେତେ ଦିଶୁଛେ, ଆପଣମାନେ ଫରକ୍ ଜାଣିପାରିବେ। ଇଟା ହେଲା ନର୍ମାଲ୍, ଏଇଟା ହେଲା ଅଲ୍ଟ୍ରା ୱାଇଡ୍। ତାର ସାଙ୍ଗେ ସାଙ୍ଗେ ଅଲ୍ଟ୍ରା ୱାଇଡ୍‌ରେ ଆପଣମାନେ ବୋକେ ଇଫେକ୍ଟ ବି କରିପାରିବେ, ଯେନ୍ତା କି ମୋର୍ ପଛଆଡ଼େ ଦେଖୁଛନ୍, ବ୍ଲର୍ ବି ହେବା, ମାନେ ଭିଡ଼ିଓ ସୁଟିଂ କଲା ବେଲେ ବହୁତ ମଜା ଆସ୍ବା। ପ୍ଲସ୍ ଇନ ଷ୍ଟଡି ହିସାବେ ଅଛି, ଯାହାର ଦ୍ୱାରା କି ପୁରା ସ୍ମୁଥଲି ଭିଡ଼ିଓ ହେବା। ସୁପର ଷ୍ଟଡି ମୋଡ଼ରେ ଦେଖୁଛନ୍, ଅଲ୍ଟ୍ରା ଷ୍ଟଡି, ତାର ସାଙ୍ଗେ ସାଙ୍ଗେ ଅଲ୍ଟ୍ରା ଷ୍ଟଡିକେ ଆପଣମାନେ ସୁପର ଷ୍ଟଡି ବି କରିପାରିବେ। ଇ କେତେଟା ଫିଚର୍ସ ଲାଗି ଖାସ୍ କରି ମୁଁ ମୋବାଇଲ୍ ଆନିଛେଁ। ଏଇ ମୋବାଇଲରେ ନେକ୍ସଟ ଟାଇମ୍ ଯେବେ ଭ୍ଲଗିଂ କର୍ମା, ନେକ୍ସଟ ଭିଡ଼ିଓ, ଇ ଭିଡ଼ିଓ ତ ଇ ମୋର୍ ରିଅଲମି 2 ଆସୁଛେ ଇ ମୋବାଇଲରୁ, ଯେନ୍ଟା କି ଦେଖୁଛନ୍। ତାପରେ ନେକ୍ସଟ ଭିଡ଼ିଓ ଇ ମୋବାଇଲରୁ ଆସ୍ବା ତାପରେ। ସୋ ଫ୍ରେଣ୍ଡସ୍ ମାନେ ଜାନଲେ, ଇ ଭିଡ଼ିଓରେ ଖାସ୍ କରିକି ମୁଇଁ ଇ ଯେନ୍ ଷ୍ଟାଣ୍ଡ ଧରିଛେଁ, ସେ ଷ୍ଟାଣ୍ଡ ପ୍ଲସ୍ ତାର୍ ସାଙ୍ଗେ ସାଙ୍ଗେ ମୋବାଇଲ୍ ଯେନ୍ ଆନିଥିଲି, ସେ ମୋବାଇଲର ଅନବକ୍ସିଂ, ତାର୍ ସାଙ୍ଗେ ସାଙ୍ଗେ ରିଭ୍ୟୁ କରବାର୍ କେ ଚେଷ୍ଟା କରିଛେଁ। ଇ ଭିଡ଼ିଓଟା ଆଶା କରୁଛେଁ ଆପଣମାନକେ ସିଓର ଭଲ୍ ଲାଗିବା। ତ ବର୍ତ୍ତମାନ ମୁଇଁ ମୋର୍ ଗାଁରେ ଅଛେଁ, ପର୍ 2-3 ଦିନ ପରେ ହେଲା ପରେ ପୁଣି ମୋର୍ ଯେନ୍ ଅଫିସ୍ ଡ୍ୟୁଟି ଅଛେ, ବ୍ୟାଙ୍କିଂ ଡ୍ୟୁଟି, ସେ ବ୍ୟାଙ୍କିଂ ଡ୍ୟୁଟିଟା ଜଏନ୍ କରିମି ଫ୍ରେଣ୍ଡସ୍ ମାନେ। ତ ଆଶା କରୁଛେଁ ଇ ଭିଡ଼ିଓଟା ଆପଣଙ୍କୁ ସିଓର ଭଲ୍ ଲାଗିଥିବା। ଚ୍ୟାନେଲ୍ ଯଦି ନୂଆ କରିଛନ୍, ଚ୍ୟାନେଲ୍ ସବସ୍କ୍ରାଇବ୍ କରିନେବେ। ଆର୍ ନେକ୍ସଟ ଭିଡ଼ିଓ ଦେଖାବାର ଲାଗି ସବସ୍କ୍ରାଇବ୍ କରବାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍‌କେ ବି ଦବେଇ ଦେବେ, ଯାହାଦ୍ୱାରା କି ମୋର ଲାଟେଷ୍ଟ ଭିଡ଼ିଓ ମାନେ ଆପଣଙ୍କର ଦିନ ଭର ଜୁହାର।